ଦର୍ଶକ ବନ୍ଧୁ, ଆମେ ତ ଗଲା ରାତି ଯେନ୍ଟା ଥିନୁ, ଆମେ ବରଗଡ଼ ପାଖେ ଥିଲୁ। ଆଉ ଆଜି ଆସିକରି ଯେନ୍ଟା ଘରେ ଟିକେ ରେଷ୍ଟ ନେଇକରି ବର୍ତ୍ତମାନ ଯାଉଛୁ ଆମେ ମୁଢ଼େର ଗାଁକେ। ଯେତେ ବି ଆମର୍ ମୁଢ଼େରର ପାଖ ଆଖ ଆମର୍ ଯେତେ ବି ଅଛନ୍, ଆସୁନ୍। ସେ ଅଞ୍ଚଳର ଯେତେ ବି ମୁଢ଼େର ପାଖରେ ଯେନ୍ଟା ହଉଛେ ମାନେସର, ଅନେକ ଅନେକ ଜାଗା ଲୋକମାନେ ଆସୁନ୍ ମୁଢ଼େର ଗାଁକେ। ଆପଣମାନେ ସେ ଜାଗାରେ ମା ଦିବ୍ୟ ମାହେଶ୍ୱରୀ ଟୁକେଲ ଦଣ୍ଡ ନୃତ୍ୟ ସେ ଜାଗାରେ ମାନେ ଦଣ୍ଡଟା ପରିବେଷଣ ହେବ। ଆଉ ଯେତେ ବି ଶ୍ରୋତା ବନ୍ଧୁ, ଦର୍ଶକ ବନ୍ଧୁ, ମୋର ମା ବହେନ, ଦାଦା ନାନୀ, ଯେତେ ବି ମୋର ଗୁରୁଜନ ତୁଲ୍ୟ ମାନେ ଅଛନ୍, ଆସୁନ୍ ଆଜ୍ଞା ମାନେ, ଆଉ ମଜା ମସ୍ତି ଏନ୍ଜୟ କର୍ମା। ଆଉ ପହଲା କରି ତ ଆମର ମା ମାହେଶ୍ୱରୀ, ମା ଦିବ୍ୟ ମାହେଶ୍ୱରୀ, ମା ଝାରି ମାହେଶ୍ୱରୀ ମାଙ୍କର ପାଦ ତଲେ ଆମେ ଅନେକ ଅନେକ ପ୍ରାର୍ଥନା ନିବେଦନ କରୁଛୁଁ। ତ ସଙ୍ଗେ ସଙ୍ଗେ ଅଛନ୍ ଆମର ପାଖେ ବାବା ଯେନ୍ଟା ବଜରଙ୍ଗବାଲି, ତ ସଙ୍ଗେ ସଙ୍ଗେ ଅନେକ ଅନେକ ଦେବୀ ଦେବତାଙ୍କୁ, ମା ହିଙ୍ଗୁଳେଇ ତଥା ଅନେକ ଦେବୀଙ୍କୁ ଆମେ ପ୍ରାର୍ଥନା ନିବେଦନ କରୁଛୁଁ। ତ ସଙ୍ଗେ ସଙ୍ଗେ ଆପଣ ଆମର ଦଣ୍ଡର ଯେନ୍ଟା ମୁଖ୍ୟ ପରିଚାଳିକା ଯେନ୍ଟା ହଉଛନ୍ ସସ୍ମିତା ପ୍ରଧାନ, ତାକର୍ ନା ପଦେ ଦି ପଦ କଥା ହଉନ୍। ହ୍ୟାଲୋ ଦର୍ଶକ ବନ୍ଧୁ, ମୋର ନମସ୍କାର। ଆପଣମାନଙ୍କୁ ମୋର୍ ଆଜି ଆର୍ କାଣା କହେମୁ, ଆଜି ତ ପ୍ରୋଗ୍ରାମ କରିକି ସୁନ୍ଦରାରେ ଘରକେ ଆସିଥିଲୁ। ଘରେ ଟିକେ ରେଷ୍ଟ ନେଇଥିଲୁ। ଘରେ ଟିକେ ରେଷ୍ଟ ନେଇଥିଲୁ। ଆଉ ଦର୍ଶକ ବନ୍ଧୁ, ଆଜି ଆସୁନ୍ ମାନେଶ୍ୱର ପାଖେ ଯେନ୍ ମୁଢ଼େର, ଆଜି ଆମର୍ ପ୍ରୋଗ୍ରାମ ସେନ ଅଛେ। ଆଉ ଯେତେ ବି ମୋର୍ ଦର୍ଶକ ଦର୍ଶିକା, ଆମର୍ ଅଞ୍ଚଳର ଯାହା ବି ମୋର୍ ଦାଦା ନାନୀ, ମୋର୍ କାକି ବଡ଼ି, ଯାହା ବି ମୋର୍ ସମ୍ପର୍କର ଲୋକ୍ ଅଛନ୍, ଯେତେ ମତେ ଭଲ୍ ପାଇବାର୍ ଦଉଛନ୍, ସମସ୍ତେ ମୁଢ଼େରକେ ପଲେଇ ଆସୁନ୍, ଦେଖମା, ଏନ୍ଜୟ କର୍ମା, ମସ୍ତି କର୍ମା। ଆର୍ କାଣା କହେମି ଆଜ୍ଞା ମାନେ, ଆଜ୍ ଟାଇମ୍ ତ ହେଇଗଲାନ ଯିବାର୍ ଲାଗି। ଏତେ କହିକରି ମୁଇଁ ଆପଣମାନଙ୍କୁ ନମସ୍କାର କରୁଛେଁ। ଆସୁନ୍, ଆମର୍ ଦୁତି କାଁ ବୋଲୁଛନ୍, ତାକର୍ ମୁଖୁ ଟିକେ ଶୁନମା। ନମସ୍କାର ଦର୍ଶକ ବନ୍ଧୁମାନେ, ଆପଣମାନେ ତ ଜାନିଛନ୍, ଆଜି ଯେତେ କହିଲେ ସବୁ ତ ଜାନି ସାରିଲେନ ଅଲରେଡ଼ି। ମୁଇଁ ହଉଛେ ଆମର ଦିବ୍ୟ ମାହେଶ୍ୱରୀ ଟୁକେଲ ଦଣ୍ଡ ନୃତ୍ୟର ଦୁତି। ଆଉ କାଣା କହେମି, ଯେନ୍ କେନ ମୁଢ଼େର। ମୁଢ଼େରେ ଆଜି ପ୍ରୋଗ୍ରାମ ଅଛେ। ମାନେଶ୍ୱର ପାଖେ। ଆଉ ପରଦିନେ ଥିଲା ଆମର୍ ବରଗଡ଼ ପାଖେ। କାଲି ବି ବରଗଡ଼ ପାଖେ ଥିଲା। କାଲି ବି ଥିଲା, ରେଷ୍ଟ ଟିକେ ନେଇଦେନୁ। ମାନେ ସକାଲୁ ତ ଆମର ପାଖର ଆଖର ଯାଏ ବୋଲିକିରି ଆଜି ଆମେ ଘରେ ଟିକେ ମାନେ ସକାଳ ଟାଇମରେ ଆସିକି ରହିଲୁ। ଆଉ ପାଖର ଜାଗା ବୋଲିକିରି ଆମେ ସନ୍ଧ୍ୟାରେ ଆଜି ବାହାରୁଛୁ। ଆଉ ମୋର୍ ମିଲି ଭାଞ୍ଜି ନେ ଟିକେ ପଦେ ଅଧେ କଥା ହନ୍। ହ୍ୟାଲୋ ଦର୍ଶକ ବନ୍ଧୁ, ନମସ୍କାର। ଆଜି ଆମେ ଯାଉଛୁ ମୁଢ଼େର। ମୁଢ଼େର ଗାଁକେ ଯାଉଛୁ। ଆଜି ଫୁଲ୍ ଏନ୍ଜୟ କର୍ମା, ମସ୍ତି କର୍ମା। ଆସୁନ୍ ଦେଖମା। ଆସୁନ୍ ଦେଖମା। ତାର୍ ସଙ୍ଗେ ସଙ୍ଗେ ମୋର୍ ଦୁଶାସନ ଦାଦା ପଦେ ଅଧେ କହେବେ। ହଁ ଆଜ୍ଞା, ନମସ୍କାର। ମୁଇଁ ଦିବ୍ୟ ମାହେଶ୍ୱରୀ ଟୁକେଲ ଦଣ୍ଡ ନୃତ୍ୟର ଅର୍ଗାନାଇଜର କହୁଛେଁ, ଦୁଶାସନ ସୁନା। ଆର୍ ଦାମ ଭାଇ ତ କହେଲେନ, ଆର୍ କାଣା, ଆମେ ଫଟାଫଟ ଯାଉଛନ୍ ଆଜ୍ଞା, ସମସ୍ତେ ଆସୁନ୍ ମୁଢ଼େଲ ଗାଁକେ। ଆର୍ ଆମର୍ ଡ୍ରାଇଭର ଆଜ୍ଞାକର୍ କଥା ପଦେ ହନ୍, ଯେନ୍ଟାକି ଆମକୁ ଆମର୍ ମା ଦିବ୍ୟ ମାହେଶ୍ୱରୀ ଯେନ୍ ଦଣ୍ଡ ନୃତ୍ୟ କରୁଛନ୍, ଏତ୍କି ପରଫେକ୍ଟ କରୁଛନ୍, ଏତ୍କି ପରଫେକ୍ଟ କରୁଛନ୍ କି ଆପଣ ପଶ୍ଚିମ ଓଡ଼ିଶାରେ କେବେ ଦେଖି ବି ନାଇଁ। ଆଉ ସେ ଆମର୍ ଯେତେ ବି ବଡ଼ କଳାକାର ମାନେ ଅଛନ୍, ଆପଣ ବଡ଼ କଳାକାର କହିପାରନ୍, ବଟ୍ ଏଟାକୁ କହି ନାଇଁ ପାରନ୍ କି ଆପଣ ଦେଖୁନ୍, ତାପରେ ଜାନିପାରବେ। ମାନେ କାଣା, ଆପଣ ଥରେ ଆପଣଙ୍କର ଏରିଆକେ ଡାକୁନ୍, ଥରେ ଦେଖୁନ୍, ଆଉ ତାପରେ ଜାନିପାରବେ କି ମାନେ ଆମର୍ ଦଣ୍ଡ କେନ୍ତା ଲାଗୁଛେ ଯେ। ଦଣ୍ଡ କେନ୍ତା ଲାଗୁଛେ। ଆମେ ବୋଲି ତ ନୁହେଁ ସେ କଥା। ଆମେ ବୋଲେ ନୁହେଁ ସେ। ପବ୍ଲିକ ଯାହା ଆମକୁ ଭଲ ପାଇବେ, ଏଟା ଆପଣ କରୁନ୍ ଆଜ୍ଞା। ସେଟା ହିଁ ଆମର୍ ଲାଗି ବଡ଼ ଜିନିଷ ଆଜ୍ଞା। ଦର୍ଶକ ବନ୍ଧୁ ମାନେ, ଆପଣ ମାନଙ୍କର ଲାଗି ଆମେ, ଆମର୍ ଲାଗି ଆମେ ନୁହେଁ ସେ। ଆପଣ ମାନେ ହଉଛନ୍ ଆମର୍ ଭଗବାନ। ଆପଣ ମାନେ ଯଦି ଆମକୁ ଆଗକେ ନେବାର୍ ଲାଗି ଚାହେବେ ବେଲେ ଆସୁନ୍, ଆଜି ମୁଢ଼େର ଗାଁକେ ଦେଖମା, ଏନ୍ଜୟ କର୍ମା, ଫୁଲ୍ ମସ୍ତି କର୍ମା, ଆଉ ମଜା ମଜଲିସ୍ କର୍ମା ଆଜ୍ଞା। ନମସ୍କାର। ମାନେଶ୍ୱର ଯେତେ ବି ଅଞ୍ଚଳ ଅଛନ୍। ମାନେଶ୍ୱର ଆମର୍ ଡିଷ୍ଟ୍ରିକ୍ଟ, ସମ୍ବଲପୁର ଡିଷ୍ଟ୍ରିକ୍ଟର ଯେତେ ବି ଅଞ୍ଚଳ ଅଛନ୍। ଆମେ ଆପଣଙ୍କର ପାଖେ ଆଖେ ଅଛୁ। ଆମେ ଆପଣଙ୍କର ପାଖେ ଆଖେ ଅଛୁ। ଆପଣ ମାନେ ପଲେଇ ଆସୁନ୍, ଦେଖମା, ଏନ୍ଜୟ କର୍ମା, ଫୁଲ୍ ମସ୍ତି କର୍ମା। ଜୟ ମା ମାହେଶ୍ୱରୀ, ଦିବ୍ୟ ମାହେଶ୍ୱରୀ କି ଜୟ। ଜୟ ମା ଦିବ୍ୟ ମାହେଶ୍ୱରୀ କି ଜୟ। ଜୟ ବଜରଙ୍ଗ ବାଲି କି ଜୟ। ଜୟ ବଜରଙ୍ଗ ବାଲି କି ଜୟ। ଜୟ ମା ଝରି ମାହେଶ୍ୱରୀ କି ଜୟ। ଜୟ ନାଗେଶ୍ୱର ବାବା କି ଜୟ। ଜୟ ନାଗେଶ୍ୱର ବାବା କି ଜୟ। ଜୟ ସର୍ବ ଦେବା ଦେବୀ କି ଜୟ। ଜୟ ମା ହିଙ୍ଗଲେଇ ବୁଢ଼ୀ କି ଜୟ।